ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଖାଲି ଡିଗ୍ରୀ ନୁହେଁ, ଦକ୍ଷତା ଆଧାରିତ ଶିକ୍ଷା ହିଁ ଛାତ୍ରଛାତ୍ରୀମାନଙ୍କର ପ୍ରକୃତ ପରିଚୟ ଆଏ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ବୁର୍ଲାର ବୀର ସୁରେନ୍ଦ୍ର ସାଏ ବୈଷୟିକ ବିଶ୍ୱବିଦ୍ୟାଳୟନ ଜୋହୋ ସ୍କିଲ୍ ହବ୍‌କେ ଲୋକାର୍ପଣ କରିକରି ସେ କହିଛନ୍ ଯେ ଛାତ୍ରଛାତ୍ରୀମାନଙ୍କୁ ଅତ୍ୟାଧୁନିକ ଟେକ୍ନୋଲୋଜି ଜରିଏ ପ୍ରଶିକ୍ଷଣ ଆଉ ନିଯୁକ୍ତି ସୁଯୋଗ ଯୋଗାବା। ଇ ଉଧେ ପେଟିଏମର ୱିଜଡମ୍ ଅନ୍ ହ୍ୱିଲ୍‌କେ ଭିଲ୍ ମନ୍ତ୍ରୀ ଶ୍ରୀ ପ୍ରଧାନ ଉଦ୍ଘାଟନ କରିଛନ୍। ଇଟା ଗାଁ ଇଲାକାନ ଡିଜିଟାଲ ଆଉ ଆର୍ଥିକ ସାକ୍ଷରତାକେ ବଢ଼ାବା। ସମ୍ବଲପୁରକେ ଗୁଟେ ମଲ୍ଟି ଡିସିପ୍ଲିନାରୀ ଶିକ୍ଷା କ୍ଲଷ୍ଟର ବନାବାର ଲାଗି ଭିସୁଟ, ଭିମସାର, ସମ୍ବଲପୁର ବିଶ୍ୱବିଦ୍ୟାଳୟ ଆଉ ଆଇଆଇଏମ୍ ସମ୍ବଲପୁରର ତାଲମେଲ ରଖବାରକେ ମନ୍ତ୍ରୀ ପରାମର୍ଶ ଦେଇଛନ୍। ଇ ଉଧେ ନୂଆ ପ୍ରଶିକ୍ଷଣ ଆଉ ନିଯୁକ୍ତି ଭବନ ସହିତ ସ୍ପୋର୍ଟ କମ୍ପ୍ଲେକ୍ସର ଭିତ୍ତିପ୍ରସ୍ତର ଭିଲ୍ ସ୍ଥାପନା କରିଛନ୍। ଆଏଜ୍ ସକାଲ ବେଲା ସମ୍ବଲପୁରର ଦଲେଇପଡ଼ା ଠାନେ ବୀର ସୁରେନ୍ଦ୍ର ସାଏ ସଂଗ୍ରହାଳୟକେ ଭିଲ୍ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ଉଦ୍ଘାଟନ କରିଛନ୍। ସେ କହିଛନ୍ ଯେ ଇ ସଂଗ୍ରହାଳୟ ଭବିଷ୍ୟତ ପିଢ଼ିକେ ରାଜ୍ୟର ଐତିହ୍ୟ ଆଉ ଇତିହାସ ବାବଦେ ଜାନବାର ଲାଗି ପ୍ରେରଣା ଦେବା। ଇନ ଜନେଇ ଦିଆଯାଇ ପାରେ ଯେ 1904 ମସିହା ଥି ନଅ ଜଣ ଜମିଦାରଙ୍କର ଦାନ ଟଙ୍କା ଥି ସେତେବେଲର ବ୍ରିଟିଶ ସରକାର ଇ କୋଠାକେ ଭିକ୍ଟୋରିଆ ଡିଷ୍ଟ୍ରିକ୍ଟ ହଲ୍ ଭାବେ ନାମିତ କରିଥିଲେ। ରାଜ୍ୟ ସରକାରଙ୍କର ସଂସ୍କୃତି ଆଉ ପର୍ଯ୍ୟଟନ ବିଭାଗ, ଜିଲ୍ଲା ପ୍ରଶାସନ ଆଉ ଇନଟାକ୍ ମିଳିତ ସହଯୋଗ ଥି ଇ ସଂଗ୍ରହାଳୟ ତିଆର ହେଇଛେ। ସମ୍ବଲପୁରର ଐତିହ୍ୟ, ସଂସ୍କୃତି ଆଉ ପରମ୍ପରା ସାଙ୍ଗେ ଜଡ଼ିତ ବହୁତ ଦୁର୍ଲଭ ଫଟୋଚିତ୍ର ଇ ସଂଗ୍ରହାଳୟନ ଠାନ ପାଇଛେ। ଇ ଦୁହି କାର୍ଯ୍ୟକ୍ରମ ଥି ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ, ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ର ଆଉ ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର ପ୍ରମୁଖ ଉପସ୍ଥିତ ଥିଲେ। ସିବିଏସ୍ଇ ତରଫୁ ଆଏଜ୍ 10 ଶ୍ରେଣୀ ବୋର୍ଡ ପରୀକ୍ଷାର ରେଜଲ୍ଟ ବାହାରିଛେ। ଛାତ୍ରଛାତ୍ରୀମାନେ ନିଜର ରୋଲ ନମ୍ବର ଦେଇକରି ସେମାନଙ୍କର ରେଜଲ୍ଟ ଜାନି ପାରବେ। cbse.nic.in website ଜରିଏ ଆଉ ଡିଜି ଲକର ଆଉ ଉମଙ୍ଗ ଆପ୍ ଥି ଛାତ୍ରଛାତ୍ରୀମାନେ ନିଜର ରେଜଲ୍ଟ ଜାନି ପାରବେ ବୋଲି ପରିଷଦ ତରଫୁ କୁହାଯାଇଛେ। ଇ ବଛର ଫେବୃଆରୀ 17 ନୁ ମାର୍ଚ୍ଚ 11 ତାରିଖ ତକ୍ 10 ଶ୍ରେଣୀ ପରୀକ୍ଷା ହେଇଥିଲା। ଏଥି ପାଖାପାଖି 25 ଲାଖ ଛାତ୍ରଛାତ୍ରୀ ପରୀକ୍ଷା ଦେଇଥିଲେ। ଦେବଗଡ଼ ଜିଲ୍ଲାନ ଚାଲିଥିବା ଉନ୍ନୟନ ପ୍ରକଳ୍ପମାନଙ୍କର ସ୍ଥିତିକେ ନେଇକରି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାପାଳ ଗୋବିନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତା ଥି ବିକାଶ ଭବନ ସମ୍ମିଳନୀ କକ୍ଷନ ହେଇଥିବା ବୈଠକ ଥି ପ୍ରକଳ୍ପମାନଙ୍କର କାର୍ଯ୍ୟକାରିତା ଆଉ ସେମାନଙ୍କୁ ତୁର୍ତି ସାରବାର ବାବଦେ ଆଲୋଚନା ହେଇଛେ। ପ୍ରକଳ୍ପମାନଙ୍କର ସାଙ୍ଗେ ଜଡ଼ିତ ଭିନ୍ ଭିନ୍ ବିଭାଗର ଜିଲ୍ଲା ସ୍ତରୀୟ ଅଧିକାରୀମାନେ ଇଥି ଯୋଗ ଦେଇଥିଲେ। ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ନିୟନ୍ତ୍ରିତ ବଜାର କମିଟି ତରଫୁ ଭଇଁସା ଠାନେ ଧାନ ଘିନା ଲାଗି ପଦକ୍ଷେପ ନିଆଯାଇଛେ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଏଜ୍ ଇଥିର୍ ଲାଗି ଭିତ୍ତିଭୂମି ନିର୍ମାଣର ଉଦ୍ଘାଟନ କରିଛନ୍। ନୂଆ ଭିତ୍ତିଭୂମି ତିଆର ହେଲେ ଚାଷୀମାନେ ତାର ସୁଫଳ ପାଇପାରବେ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ଚାଷୀମାନେ ଅତି ସହଜ ଆଉ ସରଳ ଭାବେ ଧାନ ବିକବାର ସୁଯୋଗ ପାଇପାରବେ ଆଉ ସେମାନଙ୍କୁ ପରିଶ୍ରମର ଉଚିତ ଦର ଦେବାରଟା ସରକାରଙ୍କର ମୁଖ୍ୟ ଉଦ୍ଦେଶ୍ୟ ଆଏ ବୋଲି ଶ୍ରୀ ସିଂଦେଓ କହିଛନ୍। ସୁଭଦ୍ରା ଯୋଜନା ଥି ସାମିଲ ହେବାର ଲାଗି ଆଏବା ମାସ 1 ତାରିଖ ନୁ 30 ତାରିଖ ଭିତରେ ନୂଆ ହିତାଧିକାରୀମାନେ ଆବେଦନ କରିପାରବେ। ଇ ବାବଦେ ସୂଚନା ଦେଇକରି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍ ଯେ ସୁଭଦ୍ରା ଯୋଜନା ଥି ସାମିଲ ହେବାର ଲାଗି 21 ବଛର ବୟସର ହିତାଧିକାରୀମାନେ ଆବେଦନ କରିପାରବେ। ଅନଲାଇନ ଜରିଏ ଆବେଦନ ବେଲେ ବୈଷୟିକ ତ୍ରୁଟି ଦେଖାଦେଲେ ଧାରିତ ସମୟକେ ଆଉ 5 ଦିନ ବଢ଼ାଯିବା ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ନୂଆପଡ଼ା ଜିଲ୍ଲାନ ଓଡ଼ିଆ ଜୀବିକା ମିଶନ ଆଉ ମିଶନ ଶକ୍ତି ଜିଲ୍ଲା ସ୍ତରୀୟ ସମୀକ୍ଷା ବୈଠକ ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ଜିଲ୍ଲାନ ଜୀବିକା କ୍ଷେତ୍ର ଥି ଅଗ୍ରଗତି ସନ୍ତୋଷଜନକ ଥିବାର ଜଣା ପଡ଼ିଛେ। ଗଲା ମାର୍ଚ୍ଚ ମାସେ 77 ପ୍ରବାସୀ ପରିବାରଙ୍କୁ 8,15,000 ଟଙ୍କାର ସାହାଯ୍ୟ ଯୋଗେଇ ଦିଆଯାଇଛେ। ଭିନ୍ ଭିନ୍ ବ୍ଲକ ନ ସାହାଯ୍ୟ ବଣ୍ଟା ଯାଇଥିବା ବୈଠକ ନୁ ଜଣା ପଡ଼ିଛେ। ବୌଦ୍ଧ ଜିଲ୍ଲା ପରିଷଦ କାର୍ଯ୍ୟାଳୟ ପଞ୍ଚାୟତ ଭବନ ଠାନେ ଇ ବଛରର ପହେଲା ଦିଶା ବୈଠକ ହେଇଯାଇଛେ। କନ୍ଧମାଳ ସାଂସଦ ସୁକାନ୍ତ କୁମାର ପାଣିଗ୍ରାହୀଙ୍କର ଅଧ୍ୟକ୍ଷତାଥି ହେଇଥିବା ବୈଠକଥି ସବୁ ବିଭାଗର ଚାଲୁଥିବା ଯୋଜନାମାନଙ୍କର ଅଗ୍ରଗତି ବାବଦେ ଆଲୋଚନା କରାଯାଇଥିଲା। କେନ୍ଦ୍ରୀୟ ଯୋଜନାମାନଙ୍କର ସୁଫଳକେ ଲୋକମାନଙ୍କର ପାଖେ ଠିକ୍ ସମୟାଥି ପହୁଞ୍ଚାବାର ଲାଗି, ତୃଣମୂଳ ସ୍ତରନ ଲୋକଙ୍କର ଜୀବନ ଧାରଣର ମାନଥି ଉନ୍ନତି ଲାଗି ଗୁଟେ ଯୋଜନାବଦ୍ଧ ରୋଡମ୍ୟାପ ତିଆରି କରିକରି ପଦକ୍ଷେପ ନେବାରକେ ବୈଠକଥି ପରାମର୍ଶ ଦିଆଯାଇଛେ। ନୂଆପଡ଼ା ଜିଲ୍ଲା ପୁଲିସ ତରଫୁ ନ୍ୟାସନାଲ ହାଇସ୍କୁଲ ପରିସରନ ସାଇବର ସଚେତନତା ଶିବିର ହେଇଯାଇଛେ। ଶିବିରଥି ଜିଲ୍ଲା ପୁଲିସ ଅଧିକାରୀମାନେ ଯୋଗ ଦେଇକରି ସଚେତନତା ଜରିଏ ଠକେଇନୁ ବଞ୍ଚିକରି ନିଜେ ସୁରକ୍ଷିତ ରହେବାର ସହିତ ନିଜର ପରିବାରକେ ସୁରକ୍ଷିତ ରଖବାରକେ ଆହ୍ୱାନ ଦେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲଥି। ସଡ଼କ ସୁରକ୍ଷାକେ ନଜରଥି ରଖିକରି ରାଜ୍ୟ ପରିବହନ ପ୍ରାଧିକରଣ ତରଫୁ ଆଏଜଠାନୁ 20 ତାରିଖ ତକ୍ ବିନା ଡ୍ରାଇଭିଂ ଲାଇସେନ୍ସ କି ଅବୈଧ ଡ୍ରାଇଭିଂ ଲାଇସେନ୍ସ ବିରୋଧଥି ସାରା ରାଜ୍ୟେ ସ୍ୱତନ୍ତ୍ର ଅଭିଯାନ ମୂଲ ହେଇଛେ। ବାଣିଜ୍ୟ ଆଉ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନାଙ୍କର ନିର୍ଦ୍ଦେଶଥି ଚାଲିଥିବା ଇ ଅଭିଯାନଥି ଖାସ କରି ଟ୍ରାକ୍ଟର, ଟ୍ରଲର, ଡମ୍ପର ଆଉ ଟିପର ବାଗିର ଭାରୀ ଯାନ ଉପରେ କଡ଼ା ଯାଞ୍ଚ କରାଯାଉଛେ। ମୋଟର ଯାନ ଆଇନ ଭାଙ୍ଗୁଥିବାର ଡ୍ରାଇଭରମାନଙ୍କର ବିରୋଧଥି କଡ଼ା କାର୍ଯ୍ୟାନୁଷ୍ଠାନ ନେବାର ଲାଗି ସବୁ RTOମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ଇ ଉଦେ ଲୋକମାନଙ୍କୁ ସଡ଼କ ସୁରକ୍ଷା ନିୟମ ମାନବାର ସହିତ ବୈଧ ଡ୍ରାଇଭିଂ ଲାଇସେନ୍ସ ସହିତ ଗାଡ଼ି ଚଲାବାରକେ ପରାମର୍ଶ ଦିଆଯାଇଛେ। କୋରାପୁଟର ଦାମନଯୋଡ଼ିନ ହେଇଥିବା ନାଟକ ପ୍ରତିଯୋଗିତାଥି ସମ୍ବଲପୁରର ଶବ୍ଦ ସାଂସ୍କୃତିକ ଅନୁଷ୍ଠାନ ତରଫୁ ଭାଜ୍ୟ ଭାଜକ ଭାଗଫଳ ନାଟକ ବିଶେଷ ସଫଳତା ପାଇଛେ। ଏଥି ଭିନ୍ ଭିନ୍ କ୍ଷେତ୍ରତେ ଉତ୍କୃଷ୍ଟତା ଲାଭ କରିକରି ମୋଟ ଆଠଟା ପୁରସ୍କାର ସାଙ୍ଗେ ନାଟକ ରାଜ୍ୟ ଭାଜକ ଭାଗଫଳ 3 ନମ୍ବର ସର୍ବଶ୍ରେଷ୍ଠ ନାଟକ ଭାବେ ବିଚାରକମାନଙ୍କର ବିବେଚିତ ହେଇକରି ପୁରସ୍କୃତ ହେଇଥିଲା। ଶ୍ରେଷ୍ଠ ଶିଶୁ କଳାକାର ଭାବେ ବେଦିକା ଭୋଇ, ଦ୍ୱିତୀୟ ଶ୍ରେଷ୍ଠ ପାର୍ଶ୍ୱ ଅଭିନେତ୍ରୀ ଅନନ୍ୟା ପ୍ରଧାନ, ଦ୍ୱିତୀୟ ଶ୍ରେଷ୍ଠ ହାସ୍ୟ ଅଭିନେତା ଧନଞ୍ଜୟ ସାହୁ, ତୃତୀୟ ଶ୍ରେଷ୍ଠ ସଙ୍ଗୀତ ନିର୍ଦ୍ଦେଶକ ବିଶ୍ୱନାଥ ଶତପଥୀ ଆଉ ତୃତୀୟ ଶ୍ରେଷ୍ଠ ନିର୍ଦ୍ଦେଶକ, ଦ୍ୱିତୀୟ ଶ୍ରେଷ୍ଠ ନାଟ୍ୟକାର, ଦ୍ୱିତୀୟ ଶ୍ରେଷ୍ଠ ଅଭିନେତା ଭାବେ ବିରୂପାକ୍ଷ ପ୍ରଧାନଙ୍କୁ ପୁରସ୍କୃତ କରାଯାଇଛି। ଇନେ ଜନେଇ ଦିଆଯାଇପାରେ ଯେ ଏହି ନାଟକଥି ଆଲୋକ ସମ୍ପାଦନା ଦେବଦତ୍ତ ପାଣିଗ୍ରାହୀ କରିଥିବାର ବେଲେ ଚନ୍ଦ୍ରକାନ୍ତ ମହାନ୍ତି ନିର୍ଦ୍ଦେଶକ ଥିଲେ। ସମ୍ବଲପୁର ଜିଲ୍ଲା ଧନକଉଡ଼ା ବ୍ଲକର ଦେବୀପାଲିନେ ଚାଲିଥିବା 4 ଦିନିଆ ହରିନାମ ମହୋତ୍ସବ ଉଦଯାପିତ ହେଇଯାଇଛେ। ମହୋତ୍ସବ ଉଦେ ଆଏଜ୍ ଗାଁନ ସାଧୁ ସେବା ହେଇଥିଲା। ଇଥି ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ମଠ ଆଉ ଆଶ୍ରମର ସାଧୁମାନେ ଯୋଗ ଦେଇଥିଲେ। ଯଜ୍ଞଥି ରାଜକିଶୋର ପ୍ରଧାନ ଆଉ ତାଙ୍କର ଧର୍ମପତ୍ନୀ ହସିନା ପ୍ରଧାନ କର୍ତ୍ତା ଭାବେ ଯୋଗ ଦେଇଥିବାର ବେଲେ ଚତୁର୍ଭୁଜ ପାଢ଼ୀ ପୌରୋହିତ୍ୟ କରିଥିଲେ। ନାମଯଜ୍ଞଥି ପାପପାଲି, ଖୁରିଗାଁ, ପିଥମପୁର, କନଖିଣ୍ଡା, ଟାପରକେଲା, ବିଶାଲଖିଣ୍ଡା, ଟିଠେଇପାଲି, ପିପଲପଡ଼ା, ମଞ୍ଜାରୀବାହାଲ ଗାଁର କୀର୍ତ୍ତନ ଦଲ ଯୋଗ ଦେଇଥିଲେ। ଉଦଯାପନୀ ଉତ୍ସବଥି ଡାକ୍ତର ବିନୋଦ ନାୟକ, ଆଶିଷ ହୋତା, ଗୋପାଳ ଅଗ୍ରୱାଲ, ବାବୁଲାଲ ଅଗ୍ରୱାଲ, କୁନିଆ ରତୁଆ ପ୍ରମୁଖ ସାମିଲ ହେଇଥିଲେ। ମନୋଜ ପ୍ରଧାନ, ପ୍ରଶାନ୍ତ ପ୍ରଧାନ, ଅନ୍ତରାମ ସାହୁ, ଉଦ୍ଧବ ନାୟକ, ବିନୋଦ ସାହୁ, ବୁଲୁ ପ୍ରଧାନ, ଅକ୍ଷୟ ପ୍ରଧାନ ପ୍ରମୁଖ କାର୍ଯ୍ୟକ୍ରମଥି ସହଯୋଗ କରିଥିଲେ। ଝାରସୁଗୁଡ଼ାର ବୀର ସୁରେନ୍ଦ୍ର ସାଏ ବିମାନ ବନ୍ଦରନେ ଅଗ୍ନି ନିରାପତ୍ତା ସପ୍ତାହ ମୂଲ ହେଇଛେ। ଇ କାର୍ଯ୍ୟକ୍ରମ ଆଏବା 20 ତାରିଖ ତକ୍ ଚାଲବା। ଇଥି ଅଗ୍ନିକାଣ୍ଡ ବାଗିର ଦୁର୍ଘଟଣାକେ କେନ୍ତା ମୁକାବିଲା କରାଯାଇ ପାରବା, ସେ ବାବଦେ ସଚେତନତା ଆଉ ମକ୍ ଡ୍ରିଲ୍ କରାଯାଇଛେ। ବିମାନ ଯାତ୍ରୀମାନଙ୍କରନୁ ମୂଲ କରି ବିମାନ ବନ୍ଦର କର୍ମଚାରୀମାନଙ୍କର ଭିତରେ ସଚେତନତା ସୃଷ୍ଟି କରବାର୍ ଲାଗି ଇ ପଦକ୍ଷେପ ଗ୍ରହଣ କରାଯାଇଛେ। ଇ ଉଦେ ବିମାନ ବନ୍ଦରର ନିର୍ଦ୍ଦେଶକ ଉପେନ୍ଦ୍ରନାଥ ଧଉଣ୍ଡିଆ କହିଛନ୍ ଯେ ଭିଏସଏସ୍ ବିମାନ ବନ୍ଦରନେ ସୁରକ୍ଷା ବ୍ୟବସ୍ଥାକେ ସବୁନୁ ଅଧିକା ଗୁରୁତ୍ୱ ଦିଆଯାଉଛେ। ଏଥିର୍ ଲାଗି ବିମାନ ବନ୍ଦର ଉପରେ ନିର୍ଭରଶୀଳ ଥିବାର ଭି ଲୋକ୍ ସୁରକ୍ଷା ନିୟମର ଅନୁପାଳନ କରବାର୍‌କେ ସେ ଆହ୍ୱାନ ଦେଇଛନ୍। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ର ସାହିତ୍ୟ ସଂସ୍କୃତି ବିଷୁବ ମିଳନ ହେଇଯାଇଛେ। ଇ ଉଧେ ଡକ୍ଟର ଘନଶ୍ୟାମ ଜୈନ ମୁଖ୍ୟ ଅତିଥି ଆଉ ରାଜେନ୍ଦ୍ର ବିଶ୍ୱବିଦ୍ୟାଳୟର ପରୀକ୍ଷା ନିର୍ଦ୍ଦେଶକ ଡକ୍ଟର ଶ୍ୟାମ ଭୋଇ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ସାହିତ୍ୟ ସଂସ୍କୃତି ସଭାପତି ଜ୍ୟୋତି ପ୍ରକାଶ ଗଡ଼ତିଆ ଆଉ ସମ୍ପାଦକ ପ୍ରମୋଦ ପାଲ ଭିଲ ଇଥି ଯୋଗ ଦେଇଥିଲେ। ଇ ଉଧେ ଦୁର୍ବା ଦଳମେହେରଙ୍କୁ ବିଷୁବ ସମ୍ମାନ ଥି ସମ୍ମାନିତ କରାଯାଇଥିବାର ବେଲେ ଶିକ୍ଷା କ୍ଷେତ୍ର ଥି ସରିତା ରାଣୀ ସିଂଦେଓ, ଶିଳ୍ପୀ ସମ୍ମାନ ସ୍ୱାତି ସୁରଚିତା ଗୁରୁ, କୁଶଳୀ କଳା କ୍ଷେତ୍ର ଥି ଡକ୍ଟର ବ୍ରଜମୋହନ ମେହେରଙ୍କୁ ସମ୍ମାନିତ କରାଯାଇଥିଲା। ଜଗନ୍ନାଥ ପଣ୍ଡା ଧନ୍ୟବାଦ ଦେଇଥିଲେ। ଆଏବା 26 ତାରିଖ ନୁ ମେ 1 ତାରିଖ ତକ୍ ହେବାର୍ କେ ଥିବା ବରଗଡ଼ ଜିଲ୍ଲାର ଶ୍ରୀ ନୃସିଂହନାଥ ମନ୍ଦିରର ବୈଶାଖ ମେଳା ଲାଗି ଗୁଟେ ପ୍ରସ୍ତୁତି ବୈଠକ ହେଇଛେ। ପଦମପୁର ଉପଜିଲ୍ଲାପାଳ ହେମସାଗର ଭୋଇଙ୍କର ଅଧ୍ୟକ୍ଷତା ଥି ହେଇଥିବାର ଇ ପ୍ରସ୍ତୁତି ବୈଠକ ଥି ବରଗଡ଼ ସାଂସଦ ପ୍ରଦୀପ ପୁରୋହିତ, ପଦମପୁର ବିଧାୟିକା ବର୍ଷା ସିଂ ବରିହା, ପାଇକମାଲ ତହସିଲଦାର ସିନ୍ଧୁସୁତା ପାତ୍ର, ଜିଲ୍ଲା ମୁଖ୍ୟ ସ୍ୱାସ୍ଥ୍ୟ ଅଧିକାରୀ ଡାକ୍ତର କୁବେର ମହାନ୍ତ ଆଉ ଏସଡିପିଓ ପାଣ୍ଡବ ସମ୍ବର, ପାଇକମାଲ ଥାନା ଅଧିକାରୀ କୈଳାସ ଚନ୍ଦ୍ର ପ୍ରଧାନ ପ୍ରମୁଖ ଯୋଗ ଦେଇଥିଲେ। ଗଲା ବର୍ଷର ଅନୁଭୂତିକେ ନେଇକରି ଇ ବର୍ଷ ମେଲାକେ ଏତକା ସୁସଂଗଠିତ କରବାର୍ ଲାଗି ବୈଠକ ଥି ନିଷ୍ପତ୍ତି ନିଆଯାଇଥିଲା। ଆଏବା 17 ତାରିଖ ଦିନ ବୈଶାଖ ମେଳାର ସୁପରିଚାଳନା ଲାଗି ମେଳା କମିଟିର ସବୁ ସଭ୍ୟମାନଙ୍କୁ ନେଇକରି ଗୁଟେ ବୈଠକ ହେବା ଆଉ ଭିନ୍ ଭିନ୍ ଦାୟିତ୍ୱ ବଣ୍ଟାଯିବା ବୋଲି ଜଣା ପଡ଼ିଛେ। ଶେଷେ ମନ୍ଦିରର କାର୍ଯ୍ୟନିର୍ବାହୀ ଅଧିକାରୀ ପୁରୁଷୋତ୍ତମ ପ୍ରଧାନ ଧନ୍ୟବାଦ ଦେଇଥିଲେ। ବରଗଡ଼ ଜିଲ୍ଲା ପଦମପୁରର ସର୍ଗିବାହାଲର ବିଶିପାଲି ଗାଁନେ ଶ୍ରୀ ଶ୍ରୀ ହନୁମାନ ମନ୍ଦିର ପ୍ରତିଷ୍ଠା ମହୋତ୍ସବ ଉଦେ ବିଶିପାଲି ଗାଁର ଲୋକ ଆଉ ନିଷ୍ଠା ପରିବାର ତରଫୁ ଗୁଟେ ସ୍ୱେଚ୍ଛାକୃତ ରକ୍ତଦାନ ଶିବିର ହେଇଥିଲା। ଏଥି ବରଗଡ଼ ସାଂସଦ ପ୍ରଦୀପ ପୁରୋହିତ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଶିବିରକେ ଉଦ୍ଘାଟନ କରିଥିଲେ। ଶିରୀଷ କୁମାର ବହିଦାର, ଗୋକୁଳାନନ୍ଦ ସାହୁ ଭିଲ ଇଥି ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ଶିବିର ଥି 31 ୟୁନିଟ ରକ୍ତ ସଂଗ୍ରହ ହେଇଥିଲା। ମନ୍ଦିର ପ୍ରତିଷ୍ଠା କମିଟି ସଭାପତି କୁଳମଣି ସାହୁ, ଅଶୋକ ସାହୁ, ବେଣୁଧର ସାହୁ, ଦୁର୍ଯ୍ୟୋଧନ ସାହୁ ପ୍ରମୁଖ ଶିବିର ପରିଚାଳନା ଥି ସହଯୋଗ କରିଥିଲେ। ଝାରସୁଗୁଡ଼ା ଜିଲ୍ଲାର 39 ନମ୍ବର ଜାତୀୟ ରାଜପଥ ରେଙ୍ଗାଲି ଥାନା ମହାସିଂ ବ୍ରିଜ ପାଖେ ଭାରସାମ୍ୟ ହରେଇକରି ଗୁଟେ କୋଇଲା ବୋଝେଇ ଟ୍ରକ ଉଲ୍ଟି ପଡ଼ବାର୍ ନୁ ଡ୍ରାଇଭର ଜଣକ ବଞ୍ଚି ଯାଇଛନ୍। ଟ୍ରକ ଡ୍ରାଇଭର କେବିନ ଭିତରେ ଫସି ଯାଇଥିଲେ, ହେଲେ ସ୍ଥାନୀୟ ଲୋକମାନେ ତାଙ୍କୁ ସୁରକ୍ଷିତ ଭାବେ ଉଦ୍ଧାର କରିଥିଲେ। ଝାରସୁଗୁଡ଼ା ଜିଲ୍ଲା ଅବକାରୀ ବିଭାଗ ତରଫରୁ ଭିନ୍ ଭିନ୍ ଜାଗାନ ଚଢ଼ଉ କରାଯାଇକରି ଆଠଟା ମାମଲା ରୁଜୁ କରାଯାଇଛେ। ସେନ୍ତା 40 ଲିଟର ଦେଶୀ ମଦ ସହିତ ଗୁଟେ ଦୁଇ ଚକିଆ ଗାଡ଼ି, 23 ଲିଟର ବାହାର ଭାଟି ମଦ, 90 ଲିଟର ତାଡ଼ି ଆଉ 440 ଲିଟର ହାଣ୍ଡିଆ ଜବତ କରାଯାଇଛେ। ଘଟଣା ଥି ଦୁଇ ଜଣକୁ ଗିରଫ କରାଯାଇକରି କୋର୍ଟ ଚାଲାଣ କରାଯାଇଛେ। ଇତାର ଛଡ଼ା ଝାରସୁଗୁଡ଼ା ରେଞ୍ଜ ତରଫୁ ଇବ୍ ରେଲ ଷ୍ଟେସନ ପାଖେ ଚଢ଼ଉ କରାଯାଇକରି ପାଖାପାଖି 6 କେଜି ଗଞ୍ଜେଇ ଜବତ କରାଯାଇକରି ରାଜସ୍ଥାନର ଜଣେ ଲୋକକେ ଗିରଫ କରାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବା ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।